କେତେ ଦିନ? ଫଗୁଣର ପୁନି ରାତି ହୁରହୁରିଆ ଧୁକାଲୋ ଦୁତିକା। ଫଗୁଣର ପୁନି ରାତି ହୁରହୁରିଆ ଧୁକାଲୋ ଦୁତିକା। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଛୁଆ ଦିନର ସଖା। ହଉ ରେ। ହେ ଦିନର, ହେ ଥୁପେ ଦିନର, ହେ ଟିକେ ଦିନର ସଖା। ସତେ। ଏ ମକର, ହେଲାନ, ହେଲାନ ଭାଇ, ସତ୍ କରି କୁହ, କାଲାନା କେ ଯୁଗେ ନାଇଁ ଥିଲ, ଥିଲ ରେ, କିନି ସାରଥି କାହିଁ ଆସିଛ ବୋଲୁଛେ? ମାମୁଁ, କାହିଁ ଆସିଛୁ ଗା ଏଇଟା? ମାମୁଁ ଗୋ, ସେ 24 ତାରିଖରୁ ଇ 24 ତାରିଖ ଭେଟ ହେଇଗନୁ ବୋଲେ ତ। ଏ ମକର, କହ କହ ମୋର୍ ଦୁତି ଛଏଲା। ହାୟ ହାୟ। ଏ ତୁମେ ଆସିଛ ଇ ରାତି ଯେ ଭଲ୍ କାଣା ହେଲା କାଁ? କହ କହ ଲୋ, କହ କହ ଲୋ ଦୁତି ଛଏଲା। ଆର୍ କାଣା ହେଲା ବଦନ, କିଛି ନାଇଁ ହେଇ ବୋଲେ ତ। ଏତ୍କି ରାତି ଆମର୍ ଦୁଆରେ ତମକୁ ଦେଖିକରି, ହଁ, ହଁ। ମୋର୍ ଛାତି ପୁରା ଧକ୍ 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 କରୁଛେ। ମାମୁଁ, ତାକର୍ ଛାତି ପୁରା ଧକ୍ ଧକ୍ କରୁଛେ ମା, ଥୁକି ଥୁକି ଥୁକା ଟିକେ ଦେଇଥେସି ତ। ଦେଖୁଛ, ଏ, ତମକୁ ଦେଖିକରି ମତେ ବଡ଼ା ଡର ଲାଗୁଛେ ବୋଲୁଛେ। ଓ, ମତେ ଦେଖିକରି? ହେ। ଯେ ମୁଇଁ କେନ୍ତା କେନ୍ତା ଦିଶୁଛେଁ ଭା? କାଁ ସେ ଡରୁଛ? ଭାଲ୍ କାଣା ଅସୁବିଧା ହେଇଛେ କାଁ ବୋଲୁଛେ? ହେନ୍ତା ବୋଲୁଛ? କାଣା ବିପଦ ପଡ଼ିଛେ କାଁ ବୋଲୁଛେ? ନାଇଁ, ନାଇଁ, କିଛି ନାଇଁ। କହ କହ ଲୋ ଦୁତି ଛଏଲା। ଏ ତୁମେ ଆସିଛ ହଇ ରାତି ଯେ ଭଲ୍ କାଣା ହେଲା କାଁ? କହ କହ ଲୋ, କହ କହ ଲୋ, କହ କହ ଲୋ ଦୁତି ଛଏଲା। ହଉ ରେ। ଏ ମକର, ଗୁଟେ ବୋଲି ମୋର୍ ସାଙ୍ଗର୍ ଜୁଲି। କାଣା ହେଲା ଯେ କୁହ ନ ଖୁଲି ଲୋ, କାଣା ହେଲା କୁହ ନ ଖୁଲି। ଆଗୋ ମାମୁଁ, ବୁଝି ତ ଗା ଟିକେ କହିବି କାଁ ହେଇଛେ ଯେ ଖୁଲି ଖୁଲା କରି। ଏ ମକର, ସତ୍ କରି କୁହ ଭାଇ, କାଣା ଅସୁବିଧା ହେଲା ବୋଲୁଛେ? ମାମୁଁ, ତୁମେ ଇଆଡୁ ମୋର୍ ଶାଢ଼ୀଟା ଖୁଲ ତ, ଖୁଲି ଖୁଲା କରି କହ ବୋଲୁଛ। ନାଇଁ, ନାଇଁ, ମୁଇଁ ହେନ୍ତା ବୋଇଲି। ମା, ଖୁଲି ଖୁଲା କରି କହ। ତମର ମନକେ ଖୁଲି କରି କୁହ ବୋଲୁଛେ। ହେନ୍ତା ବୋଲୁଛ? ଖୁଲି ଖୁଲା କରି କହ ବୋଲେ, ମୁଇଁ ଗୁଟେ ବୋଲି ମୋର୍ ସାଙ୍ଗର୍ ଜୁଲି। କାଣା ହେଲା ଯେ କୁହ ନ ଖୁଲି ଲୋ, କାଣା ହେଲା କୁହ ନ ଖୁଲି। ଆରେ! ଆସିଛ ଏକେଲା ହାଇ ରାତିର ବେଲା, ଆସିଛ ଏକେଲା ଲୋ ଇ ରାତିର ବେଲା। ଏ ମକର, ବାବା। ତମକୁ ଦେଖି ଛାତି ମୋର୍ ଧକ୍ ଧକ୍ କଲା ଲୋ। କହ କହ ଲୋ, କହ କହ ଲୋ, କହ କହ ଲୋ ଦୁତି ଛଏଲା। ଏ ତୁମେ ଆସିଛ ଇ ରାତି ଯେ ଭଲ୍ କାଣା ହେଲା କାଁ? କହ କହ ଲୋ, କହ କହ ଲୋ, କହ କହ ଲୋ ଦୁତି ଛଏଲା। ଏ ମକର। ବାବୁ। ଏହାଦେ ତାହେଲେ କୁହ। ମାମୁଁ, ଦିଅ ଗୋ କହିଦିଏ ଟିକେ। ଏଇ ମୋର୍ ମକର ଘରକୁ। ମୋର୍ ଦୀକ୍ଷା ହେଥି ଲାଗି ଖାଇବା ଟିକେ ଦେଇକରି ପୁଷି ପାଲିକରି ଥୁଇଛେଁ, କାହାକୁ କିଛି ନାଇଁ କହବ ବୋଲି। ହେ। ହେ 5 ଟଙ୍କିଆ ମିଲ୍‌ରେ କେତେ ସ୍ୱାଦ ଅଛେ ଜାନିଛ? ଯେ ମକରୋ ଲୋ। ପକଲି ଲୋ। ତମକୁ ଶୁନବା ଲାଗି ପୁରା କେତେ କାତର ଲାଗୁଛେ ନାଇଁ କେଁ? ମତେ ପୁରା ଡହକି ବିକଲ ଲାଗିଗଲା ନ। ସତେ? ହେ। ଯେ କହେମି କଥାଟା ବୋଲୁଛେଁ ଯେ ବଡ଼ା ଡର ଲାଗୁଛେ ଫେର୍। ଏ ତମର ମନ କେ, ହଁ। ତମର ଦିଲ କେ ଖୋଲି କରି କୁହ। ଖୁଲି ଖୁଲା କରି କହେମି। ହେ। ଯେ ମକରୋ ଲୋ, କହେମି ବୋଲୁଛେଁ ଯେ ବଡ଼ା ଡର ଲାଗୁଛେ ବୋଲ ତ। ଫେର୍ କାଣା କେ ଡରୁଛ ବୋଲୁଛେଁ? ସିଧା ସିଧା କୁହ। ତମର ସେମାନେ? କେନ୍ ମାନେ? ସେମାନେ। ଓ ସେମାନେ? ହଁ। ସେମାନେ ଖୁବ୍ କଷ୍ଟରେ ଅଛନ୍। ଆର୍ ତୁମର, ଆର୍ ସେମାନେ? ଆମର ନନୀ? ହେ। ଆମର ନନୀ ଶୁଇ ପଡ଼ିଛନ୍। ଶୁଇ ପଡ଼ିଛନ୍? ହେ। ଆର୍ ତୁମର ସେ ଗାଁ ଟମି? କିନ୍ଦୁରୁଛନ୍, ନାଇଁ ଦେଖବାର୍? ନାଇଁ ଦେଖିଲି ବୋଲି ପଚରାଉଛେଁ। ସକାଲନୁ ସଞ୍ଜ ପହର ତ ଖାଲି ଦୁଆର ମାରୁଛନ୍। ହଁ। ହେ। ତୁମର ନନୀ ଶୁଇଛନ୍ ବୋଲେ, ଇ ତୁମର ବାରଣ୍ଡାକେ ଆସ କହିଦେମି। ହଁ। ଇ ମୋର୍ ମକରର୍ ବାରଣ୍ଡାରେ କହିଦେମି, ତାକର୍ ନନୀ ନାଇଁ ଶୁନବେ ବୋଲୁଛେଁ। ଏ ମକର, ଟିକେ ଇଆଡ଼କେ କରି କୁହ। ବାଇ, ମୋର୍ ମା ମାନେ ଯଦି ଶୁନିଦେଲେ ବେଲେ ତୁମର ନନୀକେ ଡାକିକିରି କହିଦେମି। ଏ, ଇମାନେ କହିବେ ପଡୁଛ। ହେ। ଯେତେ ଯାହା ହେଲେ ବି ପରେ ଆମର ନାରୀ ମାନେ ଆମକୁ ସପୋର୍ଟ କରିବେ। ଇ ନାରୀ ମାନଙ୍କର ଟୁଣ ସୁତରେ ନାଇଁ ରୁହେ, ଟିକେ ଶୁନିଦେଲେ କହ କହ ବାଗର, କହ କହ ବାଗର। ଦେଖୁଛ, ମାମୁ ଗୋ, ଇଟା ନିଜର କଥା ନିଜେ କହି ହଉଛନ୍ କାଁ ବୋଲୁଛେଁ। ହେଥି ଲାଗି ଇ ଭିତରକେ ଗ୍ରାସ। ଏ ମକର, ସବୁ ନାରୀ ସମାନ ନୁହେସେ। ହେନ୍ତା ହେଲେ ଗୁଟେ କାମ କର, ଏଥର ଆମେ ନୂଆ କରି ପଟିକୋଟେ ବନେଇଛୁ, ଇନେ ବସ। ଇ ମା ଗୋ, ଇମାନେ ତ ବେଶୀ କହିଦେବେ ଶୁନଲେ ସେ। ଇ ପିଲାକେ କହିଥିନି ଛତଟା ପକେଇଦେବ ବୋଲିକରି। ଇ ତୁମର ବୁଢ଼ା ଘରକୁ ଇମାନେ କହିଦେବେ। ତୁମର ବୁଢ଼ା ଘରକୁ ଇମାନେ କହିଦେବେ। ହେନ୍ତା ହେଲେ ଆମର ଘରେ ବସ। ଇଠାନେ ବସମୁ ନା ଗୋ ମାମୁ। ଇନେ ବୋଲେ କହିଦେମି ଏହେତକା। ହେଲେ ମନ ଧ୍ୟାନ ଦେଇକିରି ଶୁନୁଥ। ମୁଇଁ ଟିକେ ବସି କଲେ କଲେ ନା ଗୋ, ବୁଢ଼ା ବୁଢ଼ୀ ଲୁକ୍ ନେ ଗୋ। ସତେ ଗା? ମା ଦେଖସି ତ ଘା ଚଉତି ଜୁତା ହେ। ଯେ ମକର ଲୋ, ହେନ୍ତା ହେଲେ କାହାକେ ନାଇଁ କହେବ, କାହାକେ ନାଇଁ ଡରବ। କୋଲେ କୋଲେ କହିଦଉଛେ। ନା ଗୋ ମାମୁ। ଆଗୋ ଦୂତୀ କାଁ ବଇଲେ ଶୁଣ ଲୋ ସଇ। ଆର୍ ଗୁପତ କଥା ହେ କହିବି ମୁଇଁ, କହିବି ମୁଇଁ, କହିବି ମୁଇଁ। ଏ ମକର, ଏନ୍ତା ଗୁପତ କଥା କହେମି ବେଲା କି ମତେ ବେଶୀ ବେଶୀ ଡର ଲାଗୁଛେ। କିଛି ନାଇଁ ଲୋ ମକର, ଏଇ ଥରେ ଶୁନ, ଟିକେ ବସ ତ, ଥରେ। ଆର୍ ମତେ ପେଶିଛନ୍ତି ନନ୍ଦ ନନ୍ଦନ, ଆର୍ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ସେ ପିଲା, ସେ ଆର୍ ତୁମ ଠାରେ ତାଙ୍କର ବଲିଛି ମନ ଲୋ ଶ୍ଵେତ ପୁରୁଷରେ ସାର। ଆନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ମକର ଲୋ ରାଧିକେ। ମକର ପୂର୍ବ ଭାଗ୍ୟ ତୋର ଥିଲା ଲୋ ରାଧିକେ। ମାମୁ ଗୋ, ମୁଇଁ ଯେହେତୁ ମୋର୍ ମକର ଏତେ ଦିନ ପରେ ଆସିଛନ୍, ନିଶ୍ଚୟ କେନ୍ ଭଲ୍ ମନ୍ଦ ଦୁଃଖର ସୁଖର କହିବେ ରେ ବୋଲୁଛେଁ। ଆର୍ କାନ ପାରି କରି ବସି କରି ଶୁନୁଛେଁ। ଦେଖଲା ବେଲକେ ବହୁ ଟୁରି କାଁ ବୋଲୁଛନ୍ ଜାନିଛ? ସେ କଲା କାହ୍ନୁ, ସେ ନନ୍ଦ ଘରର ପିଲା, ସେ ଟିକେ ପିଲା କେନ୍ ଲାଡ଼େ କେଲେ କହୁନ୍ କହୁନ୍ କହି ଗଲେ ଥିବେ, ମୁଇଁ ମୋର୍ ମାଇକେ ଭଲ୍ ପାଇସି ବୋଲି। ଇ ବୁଢ଼ୀ ହେଲେ ନ କେନ୍ତା ବୁଦ୍ଧି ସୁଦ୍ଧି ନାଇଁ ବୋଲୁଛେଁ। ଆଗୋ ମାମୁ, ମୁଇଁ ତ ସେ ପିଲାକେ ବୁଝାଲି, ତୁମେ ତ ଶୁନୁଥିଲ, ପିଲା ବୁଝଲେ ମୋର୍ କଥା? ନାଇଁ ବୁଝଲେ, ନାଇଁ ବୁଝଲେ। ମୋର୍ ମାଇକେ ଆନିଦେବ ଯ, ଆର୍ ମତେ ଜର ହଉଛେ, ଆର୍ ମୋର୍ ମାଇ ଆଇଲେ କି ଯଦି ଦହି ଟିକେ ମହି ଟିକେ ଧରିକି ଆଇଲେ, ଯଦି କୁଲେଇ କୁଲା କିରି କୁଲେ। ଇମା ରାଧିକା ବଇଲେ ବାଇକି ହେଲୁ। ଏ ପାପ ଚରିତ୍ର କାହୁଁ ଶିଖିଲୁ? ଆଗୋ ମାମୁ, ପାପ ଚରିତ୍ର ପର୍ଚା ଶିଖୁଛେ ରେ ବୁଆ। ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ସେ କାହ୍ନୁ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁଁ ନ ପାଇଲ ଯା ଯେ ଆରେ ବିଟପି ଦୁଚାରି। ଆ ନ ଜାଣି କାଲିଆ କହିଥିବେ ଅବା, ଆ ନ ଜାଣି ସେ ପିଲା ମୋର୍ କହିଥିବେ ଅବା ସଜନୀ ଲୋ, ତୁଇ ତ ମନେ ନାଇଁ କଲୁ ବିଚାର। ମାମୁଁ ଗୋ, ଦେଖ ତ ମତେ ଗରଗଡ଼ାଇ ଗରଗଡ଼ାଇ କେନ୍ତା ଲାତ ବିଧା ମାରୁଛନ୍, ମୁଇଁ କାଁ କଥା ଟେ କହିଲି ବୋଲୁଛେଁ, ଦେଖ ତ ଯେ। ତମେ କାଣା ଇଟା ବନେ କଥା କହୁଛ? ନା, ନା, ମୁଇଁ କାଁ ଖରାପ କଥା କହିଲି? ଯଦି ଜାନବେ ଏ କଥା ମତେ କାଁ ବୋଲବେ? ଦେଖ ରେ, ସେ ରାଧା ଗୁଟେ ଦୁଚାରଟା, ଗୁଟେ ଅସତୀଟା, ଗୁଟେ କପଟୀଟା, ଯେ କି ତାର ନିଜର ସ୍ୱାମୀ ଥାଉ ଥାଉ ତାର ନିଜର ଭଞ୍ଜାକେ ଆଗ ନଜର ପକଉଛେ, ଖରାପ ନଜରରେ ଦେଖୁଛେ ବୋଲବେ। ଏ ଗୋପପୁରେ ମୁଇଁ ଆର୍ ମୁଡ୍ ଟେକି କରି ବାଟ ଚାଲି ପାରମି କା ବୋଲୁଛେଁ। ଏ ମକର, ଯା ହେଲାନ ହେଲାନ। ତମେ ଗଲେ କହୁନ କହୁନ କହିଦେଲନ, ଆର୍ ମୁଇଁ ଗଲେ କେତେ ଗାଲି ଦେଲିନ। ଏ, ଆମର ନନୀ ଉଠବାର ଆଗରୁ ଯେନ୍ ପଟେ ଆସିଛ, ହେ ବାଟେ ବାଟେ ଫିରି ଯାଅ। ତୁମର ନନୀ ଉଠବେ ନା? ଆହେ। ତୁମକେ ହେନ୍ତା ହେନ୍ତା ଲାଗୁଛେ? ଏ ମକର। ହେନ୍ତା ହେଲେ ତୁମର ପନତ କାନି ଥି ଲୁକେଇ ଦିଅ। ଦେଖୁଛ? ନା, ନା, ଇଟା ଲୁକବାର ଜାଗା। ଏ, ଆସ କହେମି। ତମେ ସିଧା ଯାଅ, ଆମର ମଚା ତଲେ ଲୁକେଇ ଦେଇଥିବ। ତୁମର ମଚା ତଲେ? ହଏ। ମାମୁଁ, ମଚା ତଲେ ଲୁକେଇ କରୁଛନ୍, ଫିର୍ ଡିବ୍ରି କେ ନାଇଁ ଫୁକା ଫୁକି କରନ୍ ତ? ହେନ୍ତା ନାଇଁ ଗୋ। ଡିବ୍ରି କେ ଫୁକ ନାଇଁ, ମଚା ତଲେ ଲୁକ ହୋ ବୋଲସନ୍ ଗାଁ ଯେ। ବୋଲେ ଲୁକେଇ ଦେବେ ଆର୍ ଫିର୍ ଫୁକି ଦେବେ ବୋଲେ ଟାମଡ଼ି ଟୁମଡ଼ା ଦେବେ ମୂଷା। ଓ ହେନ୍ତା କା? ହେ ଲେମୁ ପାଚଲା ପାଚଲା ଦେଖି ଦୁଇଟା ତୁଲି ଆନବି ଆର୍ ଚିପି ଚିପି ପାନି ଗୁଲିକିରି ପିଇବି ବୁଆ। ନା ଲୋ ବହୁ, ଏ ବହୁ, କାଏଁ ଗଲା ବୋଲଛେଁ? ମାମୁଁ ଗୋ, ମୋର୍ ବହୁକେ ଦେଖିଛୁ କାଁ ବୋଲଛେଁ? ଏ ମା, ତୁମର ବହୁ ତ, ତୁମର ବହୁ ମୁଇଁ ତାର ଛାଏ ବି ନାଇଁ ଦେଖବାର୍ ଗୋ। କେନ୍ତା ଗୋ? ମୁଇଁ ତ ସକାଳୁ ଏନେ ବସିକି ବିଲକୁଲ ନାଇଁ ଦେଖବାର୍। ସତେ? ବାରିଆଡ଼େ ଆଡ଼େ କେନ୍ ଆଡ଼େ ଯାଇଥିବେ କାଁ? ହଏ। କପା ବାରିଆଡ଼େ। ହଏ। ନା ଲୋ ବହୁ। ଓକଲି ଲୋ, ନନୀ ଓକଲି। ଆମର୍ ଘରକେ କିଏ ଆସିଛେ କାଁ ବୋଲଛେଁ? ଆ? ଆମର୍ ଘରକେ। ଆମର୍ ଘରକେ? ହଏ। ନାଇଁ ତ କେହି ନାଇଁ। ଆର୍ କେନ୍ତା ସେ ରଡୁଥିଲ? ଏ, ହେଟା ଆମର୍ ସେ ଛୁଆ ଦିନର୍ ଜୁଲି, ଛୁଆ ଦିନର୍ ମକର। ଦୂତୀ ମକର ଆସିଥିଲେ ଯେ ଦୁଃଖର ସୁଖର କଥା ଦୁଇ ପଦ ହଉଥିନି। ସତେ? ଯ, ତମକୁ ଡରି କରି ମକର ଘର ବାରିଆଡ଼େ ଲୁକେଇ ଦେଇଛନ୍। ମକରକେ ଡାକବ, ଜୁହାରଟେ କରବ, ମୁଡ଼ିଆଟେ ମାରବ, ମାଇନ ବ୍ୟବହାର ଟିକେ ଦେବ ଯେ ବନେ ଟୁକଲଟେ କହେବେ। ନା ଲୋ ଦୂତୀ ମକର, ଏ ଦୂତୀ ମକର। କାଏଁ ହେଲା ଲୋ ଲେଞ୍ଛିଡ଼ି ମକର? ଉଲ୍ଦି ହଉଛେଁ। ଏ ମା, ମାମୁଁ, ଖୁତା ଦିଆ, ଖୁତା ଦିଆ, ଉଲ୍ଦି ହଉଛନ୍ ପରେ। ଓ, ହେଥିଲାଗି ଉଲ୍ଦି ହଉଛନ୍ କାଁ ବୋଲୁଛେଁ। ହେନ୍ତା ହେଲେ ଆଗରୁ ମୁଇଁ ଖୁତା ଟିକେ ଦେସି ତ। ଏ ଦେଖା ହେଲା ସଲଖି ଗଇ। ଯେ ମାମୁଁ, ଦେମି। ସେ ଆମର୍ ପୁରୁଣା ଧାମସ ହେଇଥିଲେ ବନେଇକି ଦେଇଥାନ୍ତି, ନୂଆଟା କି ନାଇଁ ଗୋ? ଆହା। ପିଣ୍ଡ ଦେଖୁଛ କି ନାଇଁ, ହେଥିଲାଗି କଲେ କଲେ ଦେମି କାଁ ବୋଲୁଛେଁ। ଶୁନ ତ। ତାର କାୟା ଦେଖୁଛୁ, ମାୟା ନାଇଁ ଦେଖବାର। ସତେ? ତାର ମାୟା ଦେଖଲେ ମୂର୍ଛା ହେଇଯିବୁ। ହେନ୍ତା କାଏଁ? ମୁଖିଆ ସାପ ଦିଶନେ ବୋଲଛୁ। ମୁଇଁ ହେନ୍ତା କାଁ ବୋଲୁଥିଲି କା? ହେ ଭଗବାନ, କେନ୍ତା ଲାଗବା? ଜହ ବିଷ ଅଛେ। ହେନ୍ତା କାଏଁ? ହେନ୍ତା ହେଲେ ଦେମି। ଏ ଭଲେ ତ ତଲେ ତ ନୂଆ ବଦର କଇଁ, ତାର ହୁକ୍, ତାର ହୁକ୍, ତାର ହୁକ୍। ଏ ଭଲେ ତ ତଲେ ତ ନୂଆ ବଦର କଇଁ, ଆରେ ବାବୁ ହଉ କି ବାବୁ ହଉ କି ନନୀ ହଉ କି ନନୀ ହଉ, ଢୁଲିଆ କରବେ ପାଇ ରେ ହେ, ଢୁଲିଆ କରବେ ପାଇ। ମା, ସରିଗଲା। ହଁ, କାଁ ସେ କରବ ତୁମେ? ମୁଇଁ ଏଡ଼କି ଜିନିଷଟା ବୁହିଛେଁ ଯେ ନାଇଁ ସମ୍ଭାଲି ପାରବାର, ଛୁଆ ପରେ ଖେଲେଇ ଯାଉଛେ। ଆରେ ମୋର୍ ମକରର ଛୁଆକେ କିଏ ସେ ବୁହେବା? ହଁ, ଏହେ ଦେଖା, ଏହେ ଦେଖା, ଇଆଡ଼ୁ ଘା ଦେ ଦେସି, ହେଟା ତୁମେ ଯଦି ନାଇଁ ପାରୁଛ ବୋଇଲେ। ଏ ଭଲେ ତ ତଲେ ତ କୁଲିଆ ଡେଗଲା ଖାଇ, ତାର ହୁକ୍, ତାର ହୁକ୍, ତାର ହୁକ୍। ଏ ଭଲେ ତ ତଲେ ତ କୁଲିଆ ଡେଗଲା ଖାଇ, ବାବୁ ହଉ କି ନନୀ ହଉ କି ବାବୁ ହଉ କି ନନୀ ହଉ, ଲିସନ ବାଲା କରବା ପାଇ ରେ, ଲିସନ ବାଲା କରବା ପାଇ। ମା, କାଁ ହେଲା ଗୋ? ମା, ହେଟା ବି ନାଇଁ ବୋଲୁଛନ୍ ଯେ। ମା, କେହେ ନାଇଁ ଧର। ଉଠଲୋ ମକର, ଆମର ମକର ଗୁଲଗୁଲିଆଟା ଗୁଟେଟା। ମକରକେ କାଲି ଜନମ କରିଥିଲେ ଗୋ ତାକର ମା। ଯେ ମକର ହେଲା। ଆଇଲା? କେନ୍ତା ବନେ ବନେ ତୁମର ଆଡ଼େ? ହେ। ସେତେଲେ ବନେ ବନେ ହେଇଛ? ସତେ। ମା, ଏବେ ମୋର ମକରର ଚେହେରା କେତେ ସୁନ୍ଦର ଦେଖାଯାଉଛି, ଦେଖ ତ। ଯେ ମକରର। ଆଇଲା? ଏ, ଆମେ ଦୁଇ ଜଣ ସାଙ୍ଗରେ ବଉଲି, ଆମେ ଦୁଇ ଜଣ ସାଙ୍ଗ। ଛିସ୍, ମାମୁ, ଭୁଲ କହିଦେଲି ନାଇଁ କାଁ? ଯେ ମକରଲୋ। ବୋଲ। ତୁମର ବହୁକେ ଘା ଡାକ ତ ବୋଲେ ତିନଟା ହେତା ବୋଲୁଛେ। ଡାକମି କାଁ ବୋଲୁଛେ? ହଏ, ଡାକ ତ ଘା। ନାଲୋ ବହୁ। ଏ ବହୁ। ମା, କାଁ କାଁ ହେଲେ ନା ଭାଇ? ଶୁନବା ନାଇଁ ବୋଲଛେ। ନାଇଁ ଶୁନବା? ନାଇଁ। ଯେ ମୁଇଁ ଡାକଲେ ଶୁନବେ? ଡାକ ତ ତମେ। ଯେ ନାଲୋ ମକର। ମା, ନାଇଁ ଶୁନଲେ ଯେ? କେ ଜାନେ ବୁଆ, କେନ୍ତା ନାଇଁ ଶୁନୁଛ? କାଁ ବୋଇଲ, କାଁ ବୋଇଲ? ତୋହରି ପାଇଁ, ତୋ ପାଇଁ। ଯେ ମକରଲୋ, ଆର୍ ଥରେ ତୁମର ବହୁକେ ଡାକ ଦିଅ ତ। ନାଲୋ ବହୁ। ଓ କଲିଲୋ। କାହିଁ ଯାଇଥିଲ ବୋଲଛେ? ମୁଇଁ? ହଏ। ହେ ଜଣକର ଛୁଆ ଟିକେ ଧରିଥିଲି ଯେ, ଦେଇ ଯାଇଥିଲି। ହଏ, କାର ଛୁଆ ଧରିଥିଲ ବୋଲଛେ? ହେଟା କାଁ? ମକର ଘରଟା। ଯେ ମକରଲୋ। ଏ, ଆମେ ତିନି ଜଣ ସାଙ୍ଗରେ ବଉଲି, ଆମେ ତିନି ଜଣ ସାଙ୍ଗ। ହେ, ଆମେ ତିନି ଜଣ ସାଙ୍ଗରେ ବଉଲି, ଆମେ ତିନି ଜଣ ସାଙ୍ଗ। ଆରେ ହୁମ ଖେଲୁଥିନା ଗାଁର ମଜା ଖୁଲି, ଆରେ ହୁମ ଖେଲୁଥିନା ଗାଁର ମଜା ଖୁଲି ଲୋ, ଗାଁର ମଜା ଖୁଲି। ଏ ମକର, ହେ କଥାକେ ସୋର କରିଛ ତାଲେ? ମୁଇଁ ହେ କଥାକେ ସୋର କରିଛେଁ ନା ଗୋ ମାମୁ। ମୁଇଁ ଯେ ମୋର ମକର ପାସରି ଦେବେ ବୋଲୁଥିଲି। ତୁମେ ପାସରି ଦେଲ ନା ଭାଲ? ତୁମେ ସୋର କରିଛ? ତୁମେ ସୋର କରିଛ? ଆର୍ ତୁମର ବହୁ ଦେଖ ତ ପାସରି ଦେଇଛନ ଛୁଆ ଦିନର କଥାଟା। ଏ, ତମେ ଭାଲ ବିହା ଚୁରା ହେଲ, ଘର ଜଞ୍ଜାଲ ନାଇଁ କାଁ ଗୋ ମାମୁ? ବେଶୀ ଜଞ୍ଜାଲ କି ନାଇଁ? ହେତି ଲାଗି ଭାଲ ପାସରି ଦେଲ କାଁ ବୋଲୁଥିଲି। ନାଇଁ ପାସରି, ଇ ମାମୁ ବି ସୋର ରଖିଛନ୍, ମାମୁ ପଲହା ଦଉଥିଲେ କି ନାଇଁ? ହେ, ସେ ଯେନ୍ ତାକର ମଝି ବାହାରେ ନାଇଁ କାତ କରା ହେଇଥିଲା, ଯେନ୍ ପଲହା ପକଉଥିଲ, ହେ ତାକର ମଝି ବାହାରେ କାଣା ହେଇଛେ ଜାନିଛ? ହେନ୍ତା ନାଇଁ ଗୋ। ବାହାଲର ଗେଣ୍ଡା ଘୁଲି ରେ ବଉଲି, ବାହାଲର ଗେଣ୍ଡା ଘୁଲି। ଏ ବାହାଲର ଗେଣ୍ଡା ଘୁଲି ରେ ବଉଲି, ବାହାଲର ଗେଣ୍ଡା ଘୁଲି। ଏ ଆମେ ତିନି ଜଣ ସାଙ୍ଗରେ ବଉଲି, ଆମେ ତିନି ଜଣ ସାଙ୍ଗ। ଆର୍ ହୁମ ଖେଲୁଥିନା ଗାଁର ମଝା ଖୁଲି, ହୁମ ଖେଲୁଥିନା ଗାଁର ମଝା ଖୁଲି ଲୋ, ଗାଁର ମଝା ଖୁଲି। ମାମୁଁ ଗୋ, ଆରେ ବାହାଲର ଗେଡ଼ା ଗୁଲି ରେ ବଉଲି, ବାହାଲର ଗେଡ଼ା ଗୁଲି। ଆରେ ବାହାଲର ଗେଡ଼ା ଗୁଲି ରେ ବଉଲି, ବାହାଲର ଗେଡ଼ା ଗୁଲି। ମକର ଲୋ। ପକଲି ଲୋ। ସେ ଆମର ନାଇଁ ସୁରୁ ବାବୁ କାଁ? ସେ ଟିଚର ପିଲା। ସେ ତୁମର ଭଞ୍ଜା ପିଲା। କାଁ ହେଲା? ସେ ବାବୁ ଘରକୁ ଜର ହଉଛେ। ହଏ। ଆରେ ଚାଲ ଯିମା। ଆର୍ ତୁମେ ଗଲେ ଯାଇ ପରେ ସେ ପିଲାର ଜର ଛାଡ଼ବା ନା ଗୋ ମାମୁଁ। ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ଇ ମୁହେଁ ତୋର ସରମ ନାଇଁ। ବୁଆ ମାଇଲା ରେ, ବୁଆ ମାଇଲା ରେ, ବୁଆ। ଆର୍ ପର ପିରତି କେଡ଼େ ଅନୀତି, ଏ ମୋର୍ କପଟି ଦୂତୀ ଲୋ ତୁଇ ଜାଣିବୁ କାହିଁ? ଖ, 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 ତୁମେ ସବୁ ଜାନୁଛ। ଏ ମକର। ବାବା। ତମେ ତ ଜାଣିଛ, ତମେ ଯେନ୍ତା ଗୁଟେ ବିବାହିତା ନାରୀ, ହଁ, ହଁ। ଠିକ୍, ମୁଇଁ ବି ହେନ୍ତା ଗୁଟେ ବିବାହିତା ନାରୀ। ଏ, ଜାନି ଜାନି ମୋର୍ ପତିବ୍ରତାକେ କାହିଁ ଯେ ତମେ ଅପମାନ ଦଉଛ, ନିନ୍ଦା ଦଉଛ ବୋଲୁଛେ। ତମକୁ ବାର ବାର ବାରମ୍ବାର ବୁଝେଲି ନା ଯେ ମୁଇଁ ଗୁଟେ ବିବାହିତା ନାରୀ, ମତେ ଏନ୍ତା କଥା କହିଲେ କେତେ ପାପ ଲାଗବା ଜାନିଛ? ଦେଖ ଗୋ, କାଇଁ ମୁଇଁ ଏଟା ପାପ କଥା କହୁଛେ? ତାକର ଭଞ୍ଜାଟା କେତେ ଆଉଲ କାଉଲ ହେଇକିରି ମରିଗଲେନ ଭୁକେ ସୁସେ। ଏ ମକର। ଯିବେ ଖାଇବେ। ଯା ଯା ରେ ଦୂତୀ କହୁ ଅନୀତି ରେ, ଇ ମୁହେଁ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଏ ମୋର୍ କପଟି ଦୂତୀ ଲୋ ତୁଇ ଜାଣିବୁ କାହିଁ? ଖ, ଖ, ଖ। ଦେଖୁଛ କାଁ ଗୋ ମାମୁଁ? ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ ମୁହେଁ, ଦେଖୁଛ, ଇ ଦୁଇ ବିଧା ଦେ ତିଙ୍ଗା ବୋଲଛେଁ ଗାଲ ଦେଖିଆ। କାଁ ହେଲା ଗା? ନା, ନା, ମୁଇଁ କେଡ଼େ ଦୁଃଖର କଥାଟେ କହୁଛି। ଆଇଲା ବେଲୁ କେତେବେଳେ ହେଲେ ମକରଟା ବୋଲି ଟିକେ ନଉଛନ୍। ଯାହା ତ ଆଇଲା ବେଲୁ ଯାହା ନିନ୍ଦା ଅପମାନ ଦେଇକରି ପିଲାର କଥା। ଏ, ତମେ ଗୁଟେ ନାରୀ କି ଅଲକ୍ଷଣୀ ମୁଇଁ ବୁଝି ନାଇଁ ପାରବାର୍ କି? ମୁଇଁ ଗୁଟେ ମହାନ ସତୀ ନାରୀ ନା। ସତୀ ନାରୀ। ନାଇଁ, ନାଇଁ, କାଣା, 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 କାଣା? ନାଇଁ ଶୁନଲ? ଇ ନାରୀ ମାନଙ୍କର ମଧ୍ୟରୁ ମୁଇଁ ଗୁଟେ ସତୀ ନାରୀ ବୋଲୁଛି। ମହାସତୀ ହେଇଥିବ ତମେ। ଦେଖୁଛ ଗୋ? ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ ମୁହେଁ ତୋର ସରମ ନାଇଁ, ମକର ଲୋ ମୁହେଁ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି ମୋର୍ କପଟି ଦୂତୀ ଲୋ ତୁଇ ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି ମୋର୍ ଅସତୀ ଦୂତୀ ଲୋ ତୁଇ ଜାଣିବୁ କାହିଁ? ଏ ମକର, କଥାରେ ଅଛି, ପତି ହିଁ ଭକ୍ତି, ପତି ସକତ। ଦେଖୁଛ, ବାଧି ଯାଏସି କହିଦେଲେ। ମାମୁଁ ଗୋ, ମୋର୍ ହାତଟା ଦେଖ ତ ବଙ୍କା କରି ଭାଙ୍ଗି ଦେଇଛେ। ଏ ମକର, ହେଥି ଲାଗି ତମକୁ କେତେ ସୁନ୍ଦର ସେ ବୁଝଉଛେଁ। ନାଇଁ, ମୁଇଁ ନାଇଁ। ଏନ୍ତା ନାଇଁ, ନାଇଁ, ଇମାନକେ ତ, ଇମାନେ ତମକୁ ବୁଝାବେ ଯ। ନାଇଁ, ତୁମର ସାଙ୍ଗେ କଥା ନାଇଁ ହୁଏ, ଦେଖ ତ। ପ୍ରାୟ ତିନ ରହି ଯାଇଛେ। ନା ଗୋ, ଇଟା ବନେ କଥା କହୁଛ? ସତ୍ କହ। ଭାଙ୍ଗବାର କଥା କି ନି କୁହ? ଦେଖ ଗୋ ବଡ଼ ମାମୁଁ, କାଇଁ ଖରାପ କଥାଟେ କହୁଛେ? ନାଇଁ, ନାଇଁ, ତମେ ବନେ କଥା କହୁଛ। ଭଞ୍ଜା ବଛରା ମାନେ ତୁମର ଘରକେ ଆଇଲେ ତୁମେ ଭାତ ଦେସ କି ନା ଦେସ? ଆର୍ ପତି ହିଁ ଭକ୍ତି, ପତି ଶକ୍ତି ଲୋ, ପତି ଭାଗ୍ୟ ବିଧାତା। ମକର ଲୋ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ଲୋ, ପତି ଧର୍ମ ଦେବତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମା, ପତି ଧର୍ମ ଦେବତା। ଆଗୋ ମାମୁଁ, ବଡ଼ା ଭାଙ୍ଗପତି କି ପୁଡ଼ିଆପତି ଗୋ ପିଲା? ମାମୁଁ ଗୋ, ମତେ ଯାହା ଲାଗୁଛେ, ଆମର୍ ନାରୀ ମାନଙ୍କର ଲାଗି ତମେ ଗୁଟେ କଲଙ୍କ। କଳଙ୍କ। ଠିକ୍ କହୁଛନ୍, ଗୁଟେ ପୁରୁଷ ବି କହିଲେ ନ ଦେଖ, ନାରୀ ତ ନାରୀ, ଗୁଟେ ପୁରୁଷ ବି କହୁଛନ୍। ଇ ନାରୀ ମାନକର୍ ଦେଖ ତ କେନ୍ତା ମୁଇଁ ତ ମୋର୍ ଗୁଣ, ମୋର୍ ଚରିତ୍ର, ମୋର୍ କଥା, ମୋର୍ ବାର୍ତ୍ତା ସବୁ ଠିକ୍। ନାଇଁ, ନାଇଁ, ହେଟା କହେବାକେ ନାଇଁ ପଡ଼େ, ହେଟା ବାରି ହେଇଯାଉଛେ, ଦିଶୁଛେ ସବୁ, ନାଇଁ କାଁ ଗୋ ମାମୁ? ନାଇଁ ରେ, ବୁଢ଼ା ପର କରିଥିବ ପରା ଲଣଗ ଝଣଗ। ଏ, ମୋର୍ କଥାକେ ଟିକେ ଶୁନିଥ। ଶୁନୁଛେଁ। ଆର୍ ପତି ହିଁ ଭକ୍ତି, ପତି ଶକତି ଲୋ, ପତି ଭାଗ୍ୟ ବିଧାତା। ମକର ଲୋ, ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ଲୋ, ପତି ଧର୍ମ ଦେବତା। ଆରେ ଏଥୁ ଅନ୍ୟଥା ହେଲେ ଦୂତୀ କାଲ ନାରୀ ଜନ୍ମ ବୃଥା ହୋଇ, ମକର ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି ଦେଖୁଛ? ନାଇଁ, ନାଇଁ, ତାହାକୁ ଗୀତ ଗାଉଛେ ଏଟା। ନାଚି ଆଇଛନ୍ କାମ। ମାଗୋ, ମତେ ହେନ୍ତା ବୁଝାଲେ କେତେ ହାୟ ଲାଗ୍ସି ନା ଗୋ ମାମୁ। ଫୋର ଫୋର କିନ୍ଦିରି ପଡୁଛନ୍, ଦେଖୁଛ? ମତେ ବୁଝାଲାଟା ଭଲ୍ ଲାଗ୍ସି ବୋଲି ହେନ୍ତି ହେଇଯାଉଛେଁ ଗୋ। ଏ ମକର। ଆରେ ଏଥୁ ଅନ୍ୟଥା ହେଲେ ଦୂତୀ କାଲ ନାରୀ ଜନ୍ମ ବୃଥା ହୋଇ, ମକର ନାରୀ ଜନ୍ମ ବୃଥା ହୋଇ। ପର ପିରତି କେଡ଼େ ଅନୀତି ଲମ୍ପଟି ଦୂତୀ ଲୋ ତୁଇ ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି ମୋର୍ କପଟି, ଏ ମୋର୍ ଦୁଚାରୀ ଦୂତୀ ଲୋ ତୁଇ ଜାଣିବୁ କାହିଁ। ଏ ମକର, ଯା ହେଲାନ ହେଲାନ। ଏ, ତମକୁ କାଣା ପ୍ରକୃତରେ ସେ କଲା କାହ୍ନୁ ଟିକେ ପିଲା କହି ପଠେଇଛ? ହାୟ, ହାୟ। ସତ୍ କୁହ ତ। ସତ୍ୟ କହି ପଠେଇଛନ୍ ନା ଗୋ ମାମୁ। ସତ୍ୟ କହି ପଠେଇଛନ୍? ହାୟ। ଯଦି ପ୍ରକୃତରେ ସେ ଟିକେ ପିଲା କଲା କାହ୍ନୁ କହି ପଠେଇଛନ୍, ହଁ, ହଁ। ହେନ୍ତା ହେଲେ ବାବୁକେ କଥା ଗୁଟେ କହିଦେବ ଯ। ମା, କାଏଁ କଥା କହିଦେମି ରେ? ଏ, କାଁ ବୋଲବ ଜାନିଛ? କାଁ ବୋଲମି? ଦୂତୀ କହେବ, କହେବ, କହେବ ଲୋ, ମକର କହେବ ସେ ଟିକେ ପିଲାକେ। ଛିସ୍, ହେତ୍କି ବେଲୁ କହିଥିଲେ ମୁଇଁ ଯାଇକିରି କହିଦେଇ ସାରିଥିନ। ଏପରି ଭାବରେ ଆସିବେ ମୋର୍ ପୁରେ, ଏପରି ଭାବରେ ସେ ଆସିବେ ମୋର୍ ପୁରେ। ଏ ମକର, ଯେପରି ନ ଜାଣିବେ ଗୋ ପର ଲୋକେ। ସତେ। ଯେପରି ନ ଜାଣିବେ ଗୋ ପର ଲୋକେ। ଦୂତୀ କହେବ, କହେବ, କହେବ ଲୋ, କହେବ ସେ କଲା କାହ୍ନୁକେ, ମକର କହେବ ସେ ଟିକେ ପିଲାକେ। ହଉ ରେ। ଏ ମକର, କାଁ କରବ ଜାନିଛ? କାଁ ବୋଲମି? ଯେତେବେଳେ ଆସିବେ ନନ୍ଦ ଦୁଲ୍ହାଳ, ଆର୍ ନଥିବ ସ୍ୱର୍ଗ ମର୍ତ୍ତ୍ୟ କି ପାତାଳ, ମର୍ତ୍ତ୍ୟ କି ପାତାଳ ଲୋ। ହାୟ, ହାୟ। ଏ ମକର, କାଁ ବୋଲବ ସେ ନନ୍ଦ ଘରର ପିଲାକେ ଜାନିଛ? କାଁ ବୋଲମି କହିଦେ ତ। ଯେତେବେଳେ ଆସିବେ ନନ୍ଦ ଦୁଲ୍ହାଳ, ଆର୍ ନଥିବ ସ୍ୱର୍ଗ ମର୍ତ୍ତ୍ୟ କି ପାତାଳ, ମର୍ତ୍ତ୍ୟ କି ପାତାଳ ଲୋ। ସତେ। ଏ ମକର, ଆର୍ ଗୁଟେ କଥା ମଧ୍ୟ କହିଦେବ। ଫେର୍ କାଁ କଥା? ନଥିବଟି ସୂର୍ଯ୍ୟ କି ନଥିବଟି ଚନ୍ଦ୍ର। ମାମୁ, ବୋଲେ ନଥିବ ଚନ୍ଦ୍ର, ନଥିବ ସୂର୍ଯ୍ୟ। ହେନ୍ତା ଟାଇମକେ ଯଦି ପିଲା ଆଇବେ ବୋଲେ ମୁଇଁ ସତୀ ଦେଖେଇ ହେବି। ଏ ମକର, ନଥିବଟି ସୂର୍ଯ୍ୟ କି ନଥିବଟି ଚନ୍ଦ୍ର। ଆର୍ ନଥିବେ ଆକାଶେ ମୋର୍ ତାରା ପନ୍ଥୀ କିଲୋ। ହାୟ, ହାୟ। ଆର୍ ନଥିବେ ଆକାଶେ ମୋର୍ ତାରା ପନ୍ଥୀ କି ରେ। ଦୂତୀ କହେବ, କହେବ, କହେବ ଲୋ, କହେବ ସେ ସୁରୁ ପିଲାକେ, ମକର କହେବ ସେ ଟିକେ ପିଲାକେ। ବାବୁକେ ଆର୍ ଗୁଟେ କଥା ମଧ୍ୟ କହିଦେବ। ଫେର୍ କାଏଁ କଥା? ଫେର୍ କାଏଁ କଥା? ହଁ। ଯେତେବେଳେ ଆସିବେ କାହ୍ନୁ ଶ୍ରୀପତି, ନଥିବ ଦିବସ କି ନଥିବ ରାତି, ନଥିବ ରାତି ଲୋ। ହଉରେ। ଏ ମକର, ଯେତେବେଳେ ଆସିବେ କାହ୍ନୁ ଶ୍ରୀପତି, ନଥିବ ଦିବସ କି ନଥିବ ରାତି, ନଥିବ ରାତି ଲୋ। ସତେ। ଦଶ ଦିଗପାଳ ଜାଣିଲେ ଖଳ। ହଁ। ଦଶ ଦିଗପାଳ ମା ଜାଣିଲେ ଖଳ। ସତେ। ଏ ମତେ କଳଙ୍କ ଲାଗିବ ଯୁଗ ଯୁଗକେ ରେ। ଏ ମତେ କଳଙ୍କ ଲାଗିବ ଯୁଗ ଯୁଗକେ ଲୋ। ହାୟ ହାୟ। ଦୂତୀ କହେବ, କହେବ, କହେବ ଲୋ, କହେବ ସେ ନନ୍ଦର ପିଲାକେ, ମକର କହେବ ସେ କଲା କାହ୍ନୁକେ। ଏ ମକର, ବାବୁ ଯଦି ଅପ୍ରତିଭ କରବେ, ବାବୁକେ ଆର୍ ଗୁଟେ କଥା ମଧ୍ୟ କହିଦେବ। ଫେର୍ କାଏଁ କଥା? ଇଆଡ଼କେ ଟିକେ ଆସ କହେମି। କାଁ ବୋଲବ ଜାନିଛ? କାଁ ବୋଲମି? ଯେତେବେଳେ ଆସିବେ କାହ୍ନୁ ଶ୍ରୀ ହରି, ଆର୍ ବସିଥିବି ମୁହିଁ ଜାଗର ଜାଲି, ଜାଗର ଜାଲି ଲୋ। ହାୟ ହାୟ। ଏ ମକର, ବାବୁ ଯଦି ସବୁ କଥାକେ ମାନି ଘିନି କରି ଆସବେ, ଯେତେବେଳେ ଆସିବେ କାହ୍ନୁ ଶ୍ରୀ ହରି, ହାୟ ହାୟ। ଆର୍ ବସିଥିବି ମୁହିଁ ଜାଗର ଜାଲି, ଜାଗର ଜାଲି ଲୋ। ରସିଆ ପିଲାକେ ଦେଖୁଥିମି ବାଟ, ସେ ନନ୍ଦ ପିଲାକେ ମୁଇଁ ଦେଖୁଥିମି ବାଟ। ସତେ? ହଏ। ମା, ସତେ ଦେଖୁଥିବ ବାଟ? ହଁ ଲୋ ମକର। ହେନ୍ତା ହେଲେ ଗଲା। ଏନ୍ତା ହୃଦା ଫଟା ଗୀତ ସେ ବିପିନ ଲେଖେଲୋ। ହାୟ ହାୟ। ଏନ୍ତା ହୃଦା ଫଟା ଗୀତ ସେ ବିପିନ ଲେଖେ ରେ। ଦୂତୀ କହେବ, କହେବ, କହେବ ଲୋ, କହେବ ସେ ସୁରୁ ପିଲାକେ, ମକର କହେବ ସେ ଟିକେ ପିଲାକେ। ହାୟ ହାୟ। ଏ ମକର, ହେନ୍ତା ହେଲେ ଜନ ମକର, ସେ ବାବୁକେ ସବୁ କଥା କହିଦେବ। ମାମୁ, ଯିମା। ଓଗୋ, ସେ ବାବୁ ନିକେ ଯିମା କାଁ ବୋଲୁଛେଁ, ମୋର୍ ମକରକେ ତ ଯେତେ ବୁଝଉଛେଁ ନାଇଁ ବୁଝବା, ଦେଖ ତ ପିଲା। ହଏ, ତୁମେ କାଁ ହେଲା ଯେ ଏକଲା ଇ କବାଟ ଦେଇକିରି ସବୁଦିନେ ଥିବ? ଆର୍ ବାବୁ ନିକେ ଚାଲ ରେ, ଭୁକେ ନାଇଁ ମର, ଏସ୍ କରବ ବୋଲୁଛେ ଯେ, କେନ୍ତା କହୁଛନ୍ ଦେଖ ତ ଯେ। ବୋଲେ କେନ୍ତା କଲେ ଯିବେ ଏମାନେ ଇଟା? ତମେ ସିଧା ସିଧା ଯ ଆର୍ ବାବୁକେ କହିଦେବ। ସତେ ନାଇଁ ଯ? ମୂଲେ ମୂଲେ ନାଇଁ ଯ? ବାବୁ କହିଛନ୍ କେଡ଼େ ଆଦରେ, ବାବୁ କହିଛନ୍ କେଡ଼େ ଆଦରେ ମକର। ଚାଲ ଇଥରେ ମକର, ଚାଲ ଇଥରେ, ଚାଲ ଇଥରେ ମକର, ଚାଲ ଇଥରେ। ଯାଉଛେଁ। ତୁମେ ନାଇଁ ଗଲେ ନାଇଁ ଚଲେ, ତୁମେ ନାଇଁ ଗଲେ ନାଇଁ ଚଲେ ମକର। ଚାଲ ଇଥରେ ମକର, ଚାଲ ଇଥରେ, ଚାଲ ଇଥରେ ମକର, ଚାଲ ଇଥରେ। ମାମୁଁ ଗୋ, ଇ ବହୁ ଟୁରି କାଏଁ ମୋହନି ଲଗେଇ ଦେଇଛନ୍, ସେ ପିଲାକେ ଯାର ଭାତ୍ ପାଏନ୍ ବି ନାଇଁ ରୁଚବାର୍ କେ। ମୁଲେ ମୁଲେ ଆର୍ କିଛି କିଛି ପିଲା ନାଇଁ ଖାଏବାର୍। ହଏ, କାଏଁ ମୋହନି ତୁମେ ଲଗାଲ ଯେ ହେନ୍ତା ହଉଛନ୍ ପିଲା ବୋଲୁଛେଁ। ଏ ମକର, ଯଦି ପ୍ରକୃତରେ ମୋର୍ ମୋହନି ଲାଗିଛେ, ପିଲାକେ କହିଦେବ ଯେ ବାବୁ ନିଜେ। ଆଗୋ ମାମୁଁ, ଆଗୋ ନାଇଁ ରୁଚୁଛେ ଅରନ୍ ପାନି, ଲଗାଲ କାଏଁ ମୋହନି ଲୋ, ଲଗାଲ କାଏଁ ମୋହନି। ହେ ନାଇଁ ରୁଚୁଛେ ଅରନ୍ ପାନି, ଲଗାଲ କାଏଁ ମୋହନି ଲୋ, ଲଗାଲ କାଏଁ ମୋହନି। ତୁମେ ନାଇଁ ଗଲେ ନାଇଁ ଚଲେ, ତୁମେ ନାଇଁ ଗଲେ ନାଇଁ ଚଲେ ମକର। ଚାଲ ଇଥରେ ମକର, ଚାଲ ଇଥରେ, ଚାଲ ଇଥରେ ମକର, ଚାଲ ଇଥରେ। ମକର ଲୋ। କଲି ଲୋ। ତୁମେ ସତେ ନାଇଁ ଯାଅ? ଦେଖ, ପଛେ ପସ୍ତାବ ନା ଗୋ ମାମୁଁ। ଏ ମକର, ମୁଇଁ ବିଲକୁଲ ନାଇଁ ଯାଏ। ତୁମେ ଯିବ କାଏଁ ଲୋ ମକର? ତୁମର ଲାଗି ଆମର ହେ ଚୁଟି ଧରୁ କେନ୍ତା ପାଗଲ ହେଇଯାଉଛନ୍। ଏ ଆମର ଡିସନ୍ ବାଲା। ତୁମର ଲାଗି ହେମାନେ ଆଇଲା ବେଲୁ ପାଗଲ ହେଇଯାଉଛନ୍। ଆର୍ ତୁମର ବହୁ ଲାଗି ସତୀଟା ବୋଲି ଜାନିଥିଲେ ରେ। ସତେ। ଏତି ଲମ୍ପଟିଟା ବୋଲି ଜାନିଥିଲେ ରେ, ତନେ ସାଙ୍ଗ ନାଇଁ ହେଇଥିତି, ତନେ ଜୁଲି ନାଇଁ ହେଇଥିତି। ଏତି ହାୟ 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 ରେ ଦୂତୀ ବଡ଼ି ଅସତୀ। ମାମୁଁ ଗୋ, ଜୁଲି ହେଇଥାଏ ତ? ଯଦି ଏନ୍ତା ଦିନେ ମୋର୍ ଘର ଭାଙ୍ଗବେ ବୋଲି ଜାନିଥିଲେ, ମୁଇଁ କେବେ ହେଲେ ବି ଜୁଲି ନାଇଁ ହେଇଥିତି, ମୁଇଁ କେବେ ହେଲେ ସାଙ୍ଗ ନାଇଁ ହେଇଥିତି। ଏ, ମୋର୍ ବିଶ୍ୱାସରେ ତମେ ବିଷ ଦେଇଛ। ଏ ମକର, ତମେ ମୋର୍ ଘର ସଂସାର ଭାଙ୍ଗବାକେ ଚେଷ୍ଟା କରୁଛ। ଏ, ତମେ ମୋର୍ ମକରକେ ଶତ୍ରୁ ବୋଲୁଛେ। ମାମୁଁ। ଏତେ ଅସତୀଟା ବୋଲି ଜାନିଥିଲେ ରେ, ଏତେ ଲମ୍ପଟିଟା ବୋଲି ଜାନିଥିଲେ ରେ, ଏତେ ଅସତୀଟା ବୋଲି ଜାନିଥିଲେ ରେ, ଏତେ ଲମ୍ପଟିଟା ବୋଲି ଜାନିଥିଲେ ରେ, ହେ ତନେ ଜୁଲି ନାଇଁ ହେଇଥିତି, ହେ ତନେ ସାଙ୍ଗ ନାଇଁ ହେଇଥିତି। ଏତେ ହାୟ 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 ରେ ଦୂତୀ ବଡ଼େ ଅସତୀ, ଏତେ ହାୟ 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 ରେ ଦୂତୀ ବଡ଼େ କପଟୀ, ବଡ଼େ ଲମ୍ପଟୀ। ଏ ମକର, ଆର୍ ଛୁଆ ଦିନୁ ଆମର୍ ସାଙ୍ଗେ ସାଙ୍ଗ ହେଇଥିଲୁ। ସେ କାହ୍ନୁର କଥା ମାନି କରି ମାନ ମହତ ସବୁ ସାରି ଦେଲୁ। ଆର୍ ଛୁଆ ଦିନୁ ଆମର୍ ସାଙ୍ଗେ ଜୁଡ଼ି ହେଇଥିଲୁ। ସେ ବାବୁର କଥା ମାନି କରି ଇଜ୍ଜତ ମହତ ସବୁ ସାରି ଦେଲୁ। ଏତେ କପଟିଟା ବୋଲି ଜାନିଥିଲେ ରେ, ଏତେ ଲମ୍ପଟିଟା ବୋଲି ଜାନିଥିଲେ ରେ, ଏ ତନେ ସାଙ୍ଗ ନାଇଁ ହେଇଥିତି, ଏ ତନେ ଜୁଲି ନାଇଁ ହେଇଥିତି। ମାମୁଁ ଗୋ, ମୋର୍ ଛାତି ପୁରା ଦୁଇ ଖଣ୍ଡ ହେଇଯାଉଛେ ଗୋ ପେଡ଼ା। ଏ ତୁଇ ହାୟ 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 ରେ ଦୂତୀ ବଡ଼େ ଅସତୀ। ଏ ତୁଇ ହାୟ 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 ରେ ଦୂତୀ ବଡ଼େ କପଟି, ବଡ଼େ ଲମ୍ପଟି। ଏ ମକର, ହେନ୍ତାର ଜନ ଭାଇ, ବାର ବାର ବାରମ୍ବାର ଯେତେ ଥର ପଚରାଲେ ବି ଗୁଟେ ଏକା କଥା କହେମି, ମୁଇଁ ନାଇଁ ଯାଏ, ନାଇଁ ଯାଏ, ନାଇଁ ଯାଏ। ମାମୁଁ, କେନ୍ତା କର୍ମା ବୋଲିଛେ?